ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ୍ ପାଇବାର୍ ଆଉ ସ୍ନେହ। ତ କେନ୍ତା ଅଛନ୍ ମୋର୍ ଜୁହ୍ନା ପୁର୍ନା ସମସ୍ତଙ୍କୁ, ମୋର୍ ଫ୍ରେଣ୍ଡମାନଙ୍କୁ ମୁଇଁ ପଚରଉଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କ କୃପାରୁ ବହୁତ ଭଲସେ ଥିବେ। ଆମେ ବି ଭଲ୍ ଅଛୁଁ। ତ ବହୁତ ବହୁତ ସ୍ୱାଗତ କରୁଛେଁ ମୁଇଁ ଆପଣମାନଙ୍କୁ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ମୋର୍ ଫେର୍ ଗୁଟେ ନ୍ୟୁ ବ୍ଲଗ୍‌କେ। ତ ଚାଲୁନ୍, ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ, ମୋର୍ ରିକ୍ୱେଷ୍ଟ, ମତେ ସପୋର୍ଟ କରୁଥାଉନ୍। ଆଉ ଚ୍ୟାନେଲ୍‌ରେ ଯେନ୍‌ମାନେ ନୂଆ ଅଛନ୍ କିନି, ସବସ୍କ୍ରାଇବ୍ ଟିକେ କରିକିରି ହିଁ ଯିବେ। ଦେଖିବେ, ସବସ୍କ୍ରାଇବ୍ କରବେ ଆଉ ଯିବେ, ସବସ୍କ୍ରାଇବ୍ ନାଇଁ କରିକିରି ହିଁ ନାଇଁ ଯିବେ। ତ ହେନ୍ତା ଛୋଟ୍ ଛୋଟ୍ କମେଣ୍ଟ ଗୁଟେ ଗୁଟେ ଦଉଥାନ୍, ସପୋର୍ଟ କରୁଥାନ୍, ଆମର୍ ସାଙ୍ଗେ ଅଛନ୍ ବାଗିର୍ ଲାଗୁଥିସି ଆମକୁ। ତ ଭିଡ଼ିଓ ଲାଷ୍ଟ ତକ୍ ଦେଖିବେ ଆଉ କମେଣ୍ଟ କରିକିରି ଯିବେ। ଚାଲୁନ୍ ଫେର୍ ଆଗକେ ଆଗକେ ମୁଇଁ ଆପଣଙ୍କର୍ ସାଙ୍ଗେ ସେୟାର କରୁଛେଁ। ଆଜି ହଉଛେ ସଣ୍ଡେ ଆଉ ତ ସଣ୍ଡେ ଦିନେ ତ ବହୁତ୍ କାମ୍ ଥିସି, ତ ସବୁ କପଡ଼ା ଲତା ମୁଇଁ ଇଟା ଛଡ଼େଇଥିନି। ତ ଇହାଦେ ବେଲାକେ ଶୋଇ ପଡ଼ିଥିନି, ଉଠିନି, ମୁହଁ କାନ୍ ଧୋଇକିରି ଖୁରିଗିନା ମାଜ୍‌ନି, କପଡ଼ା ଲତା ସବୁ ଉଲିକିରି କିନି ଚଉତି ଚଉତି ଯାହା ଜାଗାରେ ଯେନ୍ଟା ରଖବାର୍ କଥା ରଖିଦେନି, ଆଉ ଘର୍ ଦୁଆର୍ ସବୁଆଡ଼େ ଟିକେ ବନ୍ଧା ବୁନ୍ଧି କରିଦେସି। ଆଉ ଛୁଆମାନଙ୍କର୍ ଛୁଟି ଥିଲେ ତ ହଦରା ହଦରା ଲାଗୁଥିସି। ଆଉ ସଣ୍ଡେ ଦିନ ବେଶୀ ବି କାମ୍ ପଡ଼୍‌ସି, ହେଟା କହେଲେ ନାଇଁ ହୁଏ। ତ ମୋର୍ ଝାଡ଼ୁ ମରାମରି ସବୁଆଡ଼େ ନାଇଁ ସରବାର୍ ତାଲି ସବୁଆଡ଼େ ମୁଇଁ କରିଦଉଛେଁ। ଆଉ ସଫାଟା କିନି ଦୁଇଥର୍ ମୁଇଁ କଭର୍‌କେ ଅଲଗେଇ ଉଲଗା ଦେସନ୍। ସକାଲ୍ ବେଲି ଥରେ କଭର୍ ଲଗାସି, କିଏ କେନ୍ ଆଡ଼ୁ ଆସ୍‌ଲେ ଗଲେ ଅଲଗା ଅଲଗି ହେଇଯାଇଥିଲେ ଭଲ୍ ନାଇଁ ଲାଗେ ଟିକେ ବୋଲସି। ଆଉ ଇହାଦେ ବି ଟିକେ ଝାଡ଼ି ଝୁଡ଼ା କରି କଭର୍‌କେ ଅଲଗେଇ କରି ଝାଡ଼ିକରି ଫେର୍ ଟିକେ ଯେନ ଯେନ୍ଟା ଲଗାବାର୍ କଥା ଲଗେଇ ଦେସି। ତ ଆଉ କାଁ କାମ୍, ଇଟା ତ ଆମର୍ ଡେଲି କାମ୍ ଆଏ। ବନ୍ଧା ଚତରା କରି ସାରିଲା ପରେ ମୁଇଁ ଯିମି କିଚେନ୍‌କେ। ଆଉ ଏତେବେଲେ ଆଉ ଅଭ୍ୟାସ୍ ହେଇଯାଇଛେ, ଚାହା ଟିକେ ପିଇଲେ ଭଲ୍ ଲାଗ୍‌ସି। ମୁଇଁ ବି ପିଇଲି, ବାକି ଲୋକକୁ ବି ଦେଲି। ଚାହା ଚୁଇ ପିଇ ସାରିଲା ପରେ କିନି ମୁଇଁ ଆଜିକା ଛୁଆମାନଙ୍କର୍ ଛୁଟି ଥିଲେ ମୁଇଁ ଜାଣା ହେଲେ ଗୁଟେ ବନେଇ ଦେସି। ତ ଆଜି କାଲି ରାତିରେ ମୁଗ୍ ବତୁରେଇଥିଲି, ଆଉ ସେଟାକେ କପଡ଼ାରେ ଢାଙ୍କିକି ରଖିଛେଁ, ତ ଗଜା ହେଇଯାଇଛେ, ବଡ଼୍ ବଡ଼୍ ଗଜା ହେଇଯାଇଛେ। ତାହାକେ ଆଜି ମୁଇଁ ଗୁଟା ମୁଗ୍‌ର ଗଜାର ଚନାଚୁର୍ ବନେଇଦେମି। ତ ଏଇଟା ମୁଇଁ ଡାଲାଟେ ଆନିକିରି ରଖିଛେଁ, ଏଇ ଡାଲାରେ ହିଁ ବନାମି। ଆଉ ଏଇ ଜାଗାରେ ମୁଇଁ ଯେନ୍ ଗାୟବ ହେଇଯାଇଛେଁ ନାଇଁ, ଏଇଟା ମୁଇଁ ଅଲଗା ଜାଗାରେ ସେ ସାମାନ କଟାକୁଟି କରୁଛେଁ, ଭିଡ଼ିଓ ସେଟାକେ ନାଇଁ କରିନ, ଏଇଟାକେ ମୁଇଁ କରିଦେଇଛେଁ। ତ ହେଥିର୍ଲାଗି ଏଇ ଜାଗାରୁ ମୁଇଁ ଗାୟବ ହେଇଯାଇଛେଁ। ତ ଷ୍ଟିଲ୍ ଡାଲାଟେ ନେଇଛେଁ, ଏଥିରେ ହିଁ ମୁଇଁ ପାକ୍ କରମି। ଆଉ ଯେନ୍ ଯେନ୍ଟା ବି ଲାଗ୍‌ସି ଏଥିରେ ଦେବାର୍ ଲାଗି, ସେଟା ମୁଇଁ ହିଆଡ଼େ କଟାକୁଟି କରୁଛେଁ, ସିଆଡ଼େ କ୍ୟାମେରା ମୁହଁ କରବାର୍ କଥା ଇଆଡ଼େ କରିଦେଇଛେଁ, ଇଟା ନ ଭିଡ଼ିଓ ଆସିଯାଇଛେ। ତ ଇଟା ଦେଖୁନ୍, ଆନ୍‌ଲି ମୁଇଁ ସେ ଗଜା ମୁଗ୍, ଆଉ କେତେ ଲମ୍ବା ଲମ୍ବା ଗଜା ହେଇଛେ ଦେଖୁନ୍ ତ। ଲେଟ୍ ଟିକେ ହେଇଗଲା କିନି ବେଲେ ବେଶୀ ଲମ୍ବା ଲମ୍ବା ଗଜା ହେଇଯାଇଛେ। ଇତାକେ ମୁଇଁ ବନାମି, ବହୁତ ଟେଷ୍ଟ ଲାଗ୍‌ସି। ସବୁ ଜିନିଷ୍ ତ ସବୁ ସମସ୍ତେ ଜାନିଥିସନ୍, ବାକି ଟ୍ରାଏ କରବେ ଥରେ ସାଙ୍ଗମାନେ, ଏନ୍ତି କରି ଖାଇବେ, ଦେଖିବେ ବହୁତ ଭଲ୍ ଲାଗ୍‌ସି। ଆଉ ଯେନ୍ ଜିନିଷ୍ ମାନେ ଘରେ ଥିସି, ମୁଇଁ ଆଗରୁ ବି କହିଛେଁ, ଘରେ ଥିଲା ଜିନିଷ୍‌ରେ ହିଁ ମୁଇଁ ବନାସି। ତ ଇଟା ଦେଖୁନ୍, ସିଝା ଆଲୁ ଛୋଟ୍ ଛୋଟ୍ ଖଣ୍ଡ କରି କାଟି ଦେଇଛେଁ, ଲଗେଇ ଦେଇଛେଁ। ଇଟା କାକେର୍ ହେନ୍ତା ଛୋଟ୍ ଛୋଟ୍ ଖଣ୍ଡ କରି ସବୁକେ କାଟବାକେ ପଡ଼୍‌ସି। ତାପରେ ଦେଲି ପାତଲଘଣ୍ଟା, ତାପରେ ପିଆଜ୍ ଦେମି। ଛୋଟ୍ ଛୋଟ୍ ଖଣ୍ଡ କଲେ କାଣା କି ସେଥିର୍ ସାଙ୍ଗେ ପୁରା ମିଶି ଯାଏସି। ତାପରେ ଏଇଟା କଞ୍ଚା ମିର୍ଚା କାଟି କାଟିକି ରଖିଥିଲି, ଦେଇଦେନି। ତାପରେ ଲେମ୍ବୁ ମୁଇଁ ଦୁଇ ଖଣ୍ଡ ନେଇଛେଁ। ଯିଏ ଯେତେ, ଅଧା ଲୁକେ ବେଶୀ ଖଟା ଲାଗଲେ ଭଲ୍ ନାଇଁ ଲାଗେ ବୋଲସନ୍, ବାକି ମୁଇଁ ଦୁଇ ଖଣ୍ଡ ଦେଇଛେଁ। ତାପରେ ବିଟ୍ ନୁନ୍, ଆଉ ଏଇଟା ବିଟ୍ ନୁନ୍ ଦେମି ସ୍ୱାଦ ଅନୁସାରେ କହୁନ୍ ତ। ଯେନ୍‌ମାନେ ଆଗ ନୁନ୍ ଲଗାବେ ବି ଲଗାବେ, ଆର୍ ବିଟ୍ ନୁନ୍ ଦେଇକରି ଖାଇଲେ ବି ଭଲ୍ ଲାଗ୍‌ସି। ବାକି ମୁଇଁ ଟିକେ ଯାକର୍ ନୁନ୍ ଦେସି, ତାପରେ ବିଟ୍ ନୁନ୍ ଦେସି। ଡବାରେ ନାଇଁ ଭରିନ, ହେଟା ନୂଆଟା ଘିନି ଆନ୍‌ଲେ, ତାପରେ ହେଥିରେ ହେଟା ମୁଇଁ ଝାରି ଦଉଛେଁ। ତାପରେ ଧନିଆ ପତର୍ ବି ଏଥିରେ ଲାଗ୍‌ସି। ଆଉ ବନାବେ, ଖାଇବେ, ଦେଖିବେ ବହୁତ ଟେଷ୍ଟ ଲାଗ୍‌ସି। ମତେ ତ ବହୁତ ବଢ଼ିଆ ଲାଗ୍‌ସି। ତ ମୁଇଁ ଧନିଆ ପତର୍ କାଟି କାଟି ଏଥିରେ ଦେଇ ଦଉଛେଁ। ରେଡ଼ି ହେଇଗଲା ବୋଲୁନ୍ ତ, ଲେମ୍ବୁ ଚିପି ଦେମି। ମୁଇଁ ଦୁହି ଖଣ୍ଡ ଖଣ୍ଡ ନେଇଯାଇଛେଁ, ବେଶୀ ଖଟା ନାଇଁ ଲାଗି, ଭଲ୍ ଲାଗ୍‌ସି। ଆଉ ସେ ଯେନ୍ ଲାଲ୍ ଲାଲ୍ ଚନାରଟା ଯେନ୍ ଦୁହିଟା ମିଶା, ସେଟା ଚନାଚୁର୍ ହେବା, ସେଟାକେ ବି ମିଶା ଯିବା ବଏଲେ, ବାକି ମୁଇଁ ଖାଲି ମୁଗ୍‌ରଟା କରିଛେଁ। ସେ ଲାଲ୍ ଚନାକେ ବି ବୁଟ ଡାଲି, ବୁଟ ଚନା ବଲସନ୍, କାଣା ବଲସନ୍, ହେଟା ବି ମିଶେଇ ଦିଆଯାଏସି। ସେଟା ଚନାଚୁର୍ ପୁରା ହେଇଯିବା। ତ ସବୁକେ ମୁଇଁ ଦେଇଦେଲି। ତାପରେ ଦେଖୁନ୍, ଇଟା ରାଗ୍ ଯେନ୍ ମାନେ ବେଶୀ ଖାଏବେ କହୁନ୍ ତ, ଶୁଖା ଲଙ୍କା ଗୁଣ୍ଡ ଟିକେ ଦେଇଛେଁ ହାଫ୍ ଚାମଚ, ତାପରେ ମସଲା ଗୁଣ୍ଡ ହାଫ୍ ଚାମଚ ଦେଇଛେଁ। ମସଲା ଗୁଣ୍ଡ ତ ନିହାତି ଦେବାର୍ ଦରକାର୍। ବାକି ଯେନ୍ ମାନେ ରାଗ୍ ଖାଏବେ ମିର୍ଚା ଦେବେ, ଆଉ ଯଦି ମିର୍ଚା କାଟିକରି ଦେବେ ବେଲେ ବି ଦେବେ। ମୁଇଁ କମ୍ ରାଗ୍, ଛୁଆମାନେ ଆର୍ ବେଶୀ ରାଗ୍ ଖାଏବେ କେଁ। ଏଟାକେ ସବୁ ମିକ୍ସ କରିଦେଉଛେଁ। ଦୁଇଟା ଚାମଚରେ ମିକ୍ସ କଲେ ବି ହେସି, ଆଉ ଏନ୍ତା ଥି ମିକ୍ସ କଲେ ବି ହେସି। ଗଜା ନାଇଁ ଭାଙ୍ଗୁଥିବାର୍ କଥା ଖାଲି। ଗଜା ଭାଙ୍ଗିଗଲେ ଟିକେ ଅଲଗେ ହେଇଯିବା ନାଇଁ, ସେଟା ଭଲ୍ ଟିକେ ନାଇଁ ହୁଏ। ତ ସବୁକେ ଦେଖୁନ୍, ମିକ୍ସ କରିଦେନି। ସମସ୍ତେ ମୋର୍ ସାଇଡ଼୍ରେ ଅଛନ୍ ଖାଏବାର୍ ଲାଗି, ବାକି କ୍ୟାମେରା ତାକର୍ ନିକେ ନାଇଁ ଦେଖାଯାଏ। ଦେଖୁନ୍, ମିକ୍ସ ହେଇଗଲା। ଛୋଟ୍ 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 ଖଣ୍ଡ କରିକିରି ସବୁ କାଟ୍ଲେ ସବୁ ସେଥିରେ ପୁରା ମିକ୍ସ ହେଇଯାଇଥିସି। ଆଉ ହେତ୍କି ନ ଦରକାର୍, ଆଉ କିଛି ଏଥିରେ ଦରକାର୍ ନାଇଁ। କାକେର୍, ଆଲୁ, ପିଆଜ୍, ପାତଲ୍ଘଣ୍ଟା, ମିର୍ଚା, ଧନିଆ ପତର୍, ବାସ୍ ଏତ୍କି ନ ଖାଲି ଏଥିରେ ଦରକାର୍। ଆଉ ବିଟ୍ ନୁନ୍, ବିଟ୍ ନୁନ୍ଟା ହଉଛେ ମେନ୍, ତାର୍ ସ୍ୱାଦକେ ଦୁଇ ଗୁଣ୍ କରସି। ରେଡ଼ି ହେଇଗଲା। ତ ଯିଏ ଯିଏ ଅଛନ୍ ଖାଏବାର୍ ଲାଗି ମୁଇଁ ସମସ୍ତଙ୍କୁ ବାଢ଼ି ଦଉଛେଁ। ସବକୁ ବାଢ଼ି ଦେଲି, ଯିଏ ଯିଏ ଆସ୍ଲେ ବି ବାଢ଼ି ବାଢ଼ିକି ଦେଇଦେଲି। ଆଉ ମୋର୍ ବୁଟା ମୁଗ୍ର ଚନାଚୁର୍ କେନ୍ତା ଲାଗ୍ଲା ଯେ ନିଶ୍ଚିତ ଭାବେ କମେଣ୍ଟ କରିକିରି ମତେ ଗୁଟେ କହେବେ, ଭଲ୍ ଲାଗ୍ଲା କି ନାଇଁ ଯେ। ଆର୍ ଆପଣମାନେ ଟ୍ରାଏ କରବେ।